ଜୟ ମା ସମଲେଇ, ସମକୁ ଜୁହାର। ଆଉ ମୁଇଁ ହେଲି ଆପଣମାନଙ୍କର ନିକି। ଆଉ ବହୁତ ଦୁଃଖର ଖବରଟେ କି ଆମର ରୁକସାନା ବୁହେନ ଆଉ ଆମର ନ ନାନ, ଯେହେତୁ ସେ ଗୁଟେ ଆମର ପଶ୍ଚିମ ଓଡ଼ିଶାର କଳାକାର ଥିଲେ, ଆଉ ସେ ବହୁତ କମ ସମୟ ଭିତରେ ବହୁତ ଆଗକେ ବଢ଼ିଥିଲେ ଆଉ ବହୁତ ଉନ୍ନତି କରିଥିଲେ। ତ ତାକର ସାଙ୍ଗେ ମୁଇଁ ଭେଟ ପଡ଼ିଥିଲି ଫାର୍ଷ୍ଟ ଥର ଆଉ ଲାଷ୍ଟ ଥର ସମ୍ବଲପୁର ମହୋତ୍ସବରେ। ସମ୍ବଲପୁରରେ ଯେନ୍ ସମ୍ବଲପୁର ମହୋତ୍ସବ ହେଲା, ସେ ଟାଇମରେ ଆମେ ତାହାକୁ ଡାକିଥିଲୁ। ଆମର ସମ୍ବଲପୁରିଆ ଫୁଲ ଯେନ୍ ସେ ଗୁଟେ ଆଲବମ୍ କରିଥିଲେ, ସେଥିର୍ ଲାଗି। ଆଉ ମାନେ ଆମେ ଛୋଟ ଛୋଟ କଳାକାର ମାନେ କେନ୍ତା ଆଗକେ ଯିବେ, ତାକର ପ୍ରତିଭା କେନ୍ତା ଲୋକ୍ ଜାନି ପାରବେ, ସେଥିର୍ ଲାଗି ଆମର ସମ୍ବଲପୁର ମହୋତ୍ସବ ଏ। ମାନେ ଆମର କଲା ସଂସ୍କୃତିକେ ଆଗକେ ନେବାର୍ ଲାଗି ଆମର ସମ୍ବଲପୁର ମହୋତ୍ସବ ଏ। ତ ମୁଇଁ ଗୁଟେ ଭିଡିଓ ଦେଖୁଛେଁ, ଯେନ୍ଟା କି ରୁକସାନା ଆମର ବୁହେନର, ତାକର ମାନେ ଗୁଟେ କିଡ଼ା, ଗୁଟେ ପୋକ୍ ଚାବି କରି ତାକର ମୃତ୍ୟୁ ହୋଇଛେ ବୋଲିକରି, ଯେନ୍ଟା କି ଡାକ୍ତରୀ ରିପୋର୍ଟ ଆସିଛେ। କିନ୍ତୁ ତାକର ମା ଆଉ ନାନୀ ସେ ତାକେ ମର୍ଡର କେସ୍ କହୁଛନ୍, ଯେନ୍ଟା କି ସ୍ଲୋ ପଏଜନ ଦେଇକରି ମରା ହେଇଛେ ବୋଲି କହୁଛନ୍। ତ ତାର ଉପରେ ମୁଇଁ ବିଶେଷ କିଛି ନାଇଁ ଜାନି ଯେହେତୁ, ଆଉ କିଏ ଭଲ୍ କିଏ ଖରାପ ସେଟା ତ ଆମେ କହି ନା ପାରୁଁ, ସେଟା ଉପରବାଲା ଜାନବା। ସେଠି ରୁକୁ ଦାଦାର ନାଁ ପଡୁଛେ, ଯେହେତୁ ରୁକୁ ଦାଦାର ମୁଇଁ ବି ବହୁତ ବଡ଼ ଫ୍ୟାନ୍ ହେ। ତ ସେ କଥା ଛାଡୁନ୍, ଆଉ ତାର ମୋର୍ ହିସାବେ CBI ତଦନ୍ତ ହେବାର କଥା। ତାର ମାନେ ଗୁଟେ କଳାକାରଟେ ଯଦି ମରିଛେ ବେଲେ ତାକର ଘରର ଲୋକେ ଯାହାକେ ବି ବଦନାମ କରୁଛନ୍, ତାର ଉପରେ CBI ତଦନ୍ତ ହେବାର କଥା, ଦୋଷୀକେ ଦଣ୍ଡ ମିଲବାର କଥା। ଆଉ ଯଦି ବିନା ଦୋଷରେ ରୁକୁ ଦାଦାକେ, ଗୁଟେ କଳାକାରକେ ଯଦି ବଦନାମ କରା ହଉଛେ, ତ ସେଟା ବି ଆମକୁ ପ୍ରୁଫ ଦରକାର କି କାଲକେ ଆଉ ଆମର ନାନୀ ବୁହେନ କିଏ ଇନକା ନା ହୁଅ। ତ ସେଟା ଗଲା। ତାରପରେ ରୁକୁ ଦାଦାର ଗୁଟେ ମୁଇଁ କଥା ଶୁନଲି କଲ୍ ରେକର୍ଡରେ, ଯେ ସେ କହୁଥିଲେ ପରେ କି ବରଗଡ଼ିଆ ଆଉ ସମ୍ବଲପୁରିଆ ଲୋକ୍ ଭଲ୍ ନୁହେସେ, ସେ ଜାଗାକେ ଆମେ ନାଇଁ ଯାଉଁ। ତ ଇ ଯେନ୍ ମେଣ୍ଟାଲିଟି ଆପଣଙ୍କର ଅଛେ ନା, ଇ ଜିନିଷକେ ତ ପହେଲା ଆପଣ ବନ୍ଦ କରୁନ୍। ଏକରେ କେନ୍ସି ଗୁଟେ କାର୍ଯ୍ୟକ୍ରମ ହଉଛେ, ଆପଣଙ୍କୁ ଗୁଟେ କଳାକାର ବୋଲିକରି ଡକା ହଉଛେ, ତ ସେ ଜାଗାରେ ଆପଣ 2 ଲାଖ, 1.5 ଲାଖ ପଇସା ଡିମାଣ୍ଡ କରୁଛନ୍। ଯେହେତୁ ଆମେ ପବ୍ଲିକ ସପୋର୍ଟରେ ଆପଣ ଏତ୍କି ଆଗକେ ଯାଉଛନ୍, ଗୁଟେ ଜାଗାରେ ଯଦି ସମ୍ମାନିତ କରବାର୍କେ ଡାକୁଛନ୍, ସେଟା ବହୁତ ଗର୍ବର କଥା। ଆପଣମାନେ ଫ୍ରିରେ ଯାଇକରି ଠିଆ ହେବାର କଥା। ତାରପରେ ଜଣଙ୍କର ବିବେକ ଅଛେ ଯେ ଆପଣଙ୍କୁ ଡାକଲେ କମ ସେ କମ ଖାଇବା ଖର୍ଚ୍ଚା, ଗାଡ଼ି ଖର୍ଚ୍ଚା ଏତ୍କି ଦେବା। ଆପଣମାନେ ଗୁଟେ ଗୁଟେ ନ ଦେଖଲାର କଳାକାର ହେଇଛନ୍ ଯେ ନା, ଆମର ମାଟିର୍ ଲାଗି, ଆମର ସଂସ୍କୃତିର୍ ଲାଗି ଆମେ ଯଦି ଡାକୁଛୁଁ ବେଲେ ଲାଖେ, 2 ଲାଖ ଡିମାଣ୍ଡ କରାହଉଛେ, ଦରକାର ପଡ଼ଲେ ନାଇଁ ଯାଉଁ ବି ବୋଲୁଛନ୍। ହେଲା, ତ ଏତ୍କି ଗର୍ବ, ଏତ୍କି ଫୁଟାଣି କାଏଁଥିର୍ ଲାଗି ଭାଇମାନେ? ଇହାଛିନି ଯେନ୍ ରୁକୁ ଦା ନାଁରେ ଯେନ୍ ଭାଇରାଲ ହଉଛେ ଜିନିଷଟେ, ପ୍ରାୟ 50% ଲୋକ୍ ଅନଫଲୋ ମାରି ସାରବେନ। ମୁଇଁ ବି ମାରିଦେଲିନ, ମୋର୍ କଥା କହୁଛେଁ। ମୁଇଁ ଯେତ୍କି ବେଲେ ପ୍ରୁଫ ପାଏମି କି ରୁକୁ ଦାଦା ନିର୍ଦ୍ଦୋଷ ଆନ୍, ତ ସେତ୍କି ବେଲେ ମୁଇଁ ହୁଏତ ଦେଖ୍ମି, ନା ହେଲେ ମୁଇଁ ଆଉ ନା ବି ଦେଖେଁ। ଆପଣମାନେ ଜାଣିଥିବେ, ମୁଇଁ ରିଲ୍ସ ବନାସି ଆଉ ରୁକୁ ଦାଦାର ବହୁତ ସାରା ସମ୍ବଲପୁରୀ ଗୀତରେ ବନାସି। ଆଉ ମାନେ ଏନ୍ତା କରୁଛନ୍ ନା, ପୁରା ନିଜର ବି ମୁଡ୍ ଖରାପ ହେଇଯାଉଛେ। କାଣା କାହାକେ କହେମା, କିଛି ବୁଝି ହିଁ ନା ହେବା। ଆଉ ଗୁଟେ କଥା, ଭୁଲ କଲେ ଆମର ବୁହେନ, ରୁକସାନା ବୁହେନ, କି ଯଦି ତାହାକୁ କିଏ ମେଣ୍ଟାଲି ଟର୍ଚର କରୁଥିଲା କି କିଏ ସ୍ଲୋ ପଏଜନ ଦେଇଛେ ବୋଲିକରି ତାକର ଯଦି ମାନେ ଡାଉଟ କରୁଥିଲେ, କମ ସେ କମ ଯେତ୍କି ବେଲେ ସିରିୟସ ହେଇ ବସଲେ, ଖଣେ ଲେଖିଦେବାର କଥା କି କାହାକେ କହିଦେବାର କଥା କି ମାନେ ଗୁଟେ ଭିଡିଓ ବନେଇକରି, ଯେହେତୁ ସେ ଗୁଟେ କଳାକାର ଥିଲେ, ଭିଡିଓ ବନେଇକରି ମାନେ କହିଦେବାର କଥା କି ଏନ୍ତା ଏନ୍ତା ମୋର୍ ସାଙ୍ଗେ ହେଇଛେ ବୋଲିକରି। ତ ଆମେ କାଁ କର୍ମା? ଆମର୍ ହାତେ କିଛି ନାଇନ। ମରବାର୍ ଜିଇଁବାର୍, ଆଜି ଅଛୁଁ କାଲ୍କେ ନି, ସେଟା ଭଗବାନ ଉପରେ। ଆଉ ଯଦି ମର୍ଡର ହେଇଛେ, ତାର୍ ଉପରେ ମୁଇଁ ଅନୁରୋଧ କରଛେଁ ଆମର୍ ଓଡ଼ିଶା ପୁଲିସ ପ୍ରଶାସନକେ, CBI ତଦନ୍ତ ହଉ ତାର୍ ଉପରେ। ଆଉ କେନ୍ସି କଳାକାର ଏନ୍ତା ଅକାଲ ମରଣ ନା ମରୁନ୍। କମ୍ ଏଜ୍ର ଝିଅଟେ, ସେ ବହୁତ ଷ୍ଟ୍ରଗଲ୍ କରିକିରି ବହୁତ କମ୍ ସମୟ ଭିତରେ ଆଗକେ ଯାଇଥିଲେ। ଯେହେତୁ ସେ ଗୁଟେ ସୋସିଆଲ ୱାର୍କର ବି, ଆଉ ତାକର ବାପାର ବି ମର୍ଡର କେସ୍ରେ ସେ ଛୁଆ ଦିନୁ ଲାଗିଥିଲେ, ତ ତାକର ଲାଗି ଆମର ତ ବହୁତ ବହୁତ ପଶ୍ଚିମ ଓଡ଼ିଶାର ଗୁଟେ ଲସ୍ ଏ, ଗୁଟେ କଳାକାରକେ ଆମେ ହରେଇଛୁଁ। ଆଉ କଳାକାରର କଳାଟା ସବୁବେଲେ ବଞ୍ଚିକିରି ଥିସି। ତ ଯେନ୍ ମାନେ, ମୋର୍ ଏତ୍କି କହବାର୍ ଏ ଯେ ଯେନ୍ ମାନେ ଇଗୋ, ଘମଣ୍ଡ ଇ ସବୁ ଦେଖଉଛ ନା, ସେ ଜିନିଷ୍ ଭାଇମାନେ ବନ୍ଦ କର। ଆଉ ଗୁଟେ ଭିଡିଓ ଇହାଚିନି ୟୁଟ୍ୟୁବରେ ଆସୁଛେ କି କିଏ ଗୁଟେ, ମାନେ ନା ଜାନିଛେ, ମେନସନ୍ କରବାର୍ କେ ନା ଚାହବାର୍, ୟୁଟ୍ୟୁବର ମାନଙ୍କୁ ଧମକି ଦିଆ ହଉଛେ ଯେ ତମକୁ ଇଟା କରମୁ, ସେଟା କରମୁ। ଆରେ ଭାଇ, ୟୁଟ୍ୟୁବର ଗୁଟେ ଚାହଲେ ଜଣେକେ ଆଗକେ ନେଇ ପାରସି, ଆର୍ ୟୁଟ୍ୟୁବର ଗୁଟେ ଚାହଲେ ଜଣେକେ ତଲକେ ପକେଇ ପାରସି। ତ ତମେ ମାନେ ଭୁଲ କରୁଛ କାଁ ହେଲେ ଲୋକକୁ ଉଙ୍ଗଲି ଉଠାବାର କେ କାମ ମାନେ ଏନ୍ତା କାମ କରୁଛ କାଁ ହେଲେ ଯେ ଲୋକ୍ ତମର୍ ନାଁଥି ଭିଡିଓ ବନାବେ। ଆଜ୍ ଖରାପ କାମ କଲେ ତମକୁ ଖରାପ ବଏଲେ, କାଲକେ ଭଲ୍ ବଏଲେ ତମର୍ ନାଁରେ ଭଲ୍ଟା ପୋଷ୍ଟ କରବେ। ଅଛନ୍ କିଛି ଲୋକ୍ ଯେନ୍ଟା କି ମିର୍ଚା ମସଲା ମାରିକରି ମାନେ ପୋଷ୍ଟ କରୁଛନ୍, ସେଟା ଖରାପ ଏ। ନାଇଁ ଜାନିକରି କେନ୍ସି ଜିନିଷ୍କେ ଆମେ କହି ନା ପାରୁ କି ରୁକୁ ଦାଦା ମର୍ଡର କରିଛନ୍ କି ନା କରି, ଇ ଜିନିଷ୍ ମାନେ ଆମେ କହି ନା ପାରୁ କି କେ କାହାକେ କାଣା କରିଛେ ନା କରି, ସେଟା ତ ଭଗବାନ ଉପରେ। ବାକି ମୁଇଁ ଭିଡିଓ ବନାବାର ମାନେ ଇଟା କି ଯେନ୍ ବରଗଡ଼ିଆ ସମ୍ବଲପୁରିଆ ଯେନ୍ କଳାକାର ଭିତରେ ଇଟା ଯେନ୍ ଲାଗୁଛେ ନା, ଆମେ ବରଗଡ଼ ନା ଯାଉଁ, ଆମେ ସମ୍ବଲପୁର ନା ଯାଉଁ, ଆମେ ବଲାଙ୍ଗୀରରେ କାମ କରମୁ। ଆରେ ହେ କଳାକାର ଆମର ଯେନ୍ ରୁକସାନା ବୁହେନ୍, ସେ ବଲାଙ୍ଗୀର ଡିଷ୍ଟ୍ରିକ୍ଟର, ତ ଆମକୁ ଇନ ଖରାପ ଲାଗୁଛେ କି ନା ଲାଗବାର? ଆମେ ସମ୍ବଲପୁରିଆ, ଆମକୁ ବରଗଡ଼ିଆ, ଆମକୁ ଖରାପ ଲାଗୁଛେ କି ନା ଲାଗବାର? ତ ଇ ମେଣ୍ଟାଲିଟି ଦୟା କରିକରି ବନ୍ଦ କରୁନ୍। ଆଉ ମୋର୍ ଜବାବ, ମୋର୍ ଭିଡିଓର ଜବାବ ମୁଇଁ ରୁକୁ ଦାକେ ମାଗବାର୍ ଲାଗି ଚାହୁଁଛେଁ କି ବରଗଡ଼ିଆ ସମ୍ବଲପୁରିଆ ଆପଣଙ୍କର କାଣା ପ୍ରୋବ୍ଲେମ୍ କଲେ? କାଣା ପ୍ରୋବ୍ଲେମ୍ କଲେ କି ଆପଣଙ୍କୁ ନା ଡାକବାର୍, କି ଆପଣଙ୍କର ଭିଡିଓ ନା ଦେଖବାର୍, କି ଗାନା ନା ଶୁନବାର୍? ଆମେ କାଣା ଖରାପ ହେଲୁଁ? ଇ କ୍ୱେଶ୍ଚନର ଆନ୍ସର ମତେ ଯେନ୍ତା ହେଲେ ବି ଫୋନ୍ କରୁନ୍, ମେସେଜ କରୁନ୍, ୟା ଫିର୍ ଆପଣ ଭିଡିଓ ବନଉନ୍। ଇ କ୍ୱେଶ୍ଚନର କେତେ ସତ୍ ଏ, ତାର୍ ମାନେ ଆପଣ ଯେନ୍ କଥାଟା କହିଛନ୍ ବରଗଡ଼ ସମ୍ବଲପୁରିଆକର କଥା, ଇ କଥାଟା କେତେ ସତ୍ ଏ, ମତେ ସେଟା ଜାନବାର୍ ଅଛି। ପୂର୍ବ ଓଡ଼ିଶାର ଲୋକ୍ ବି ମୋର୍ ସମ୍ବଲପୁରିଆ ଲୋକକୁ, ମୋର୍ ୱେଷ୍ଟର୍ଣ୍ଣ ଓଡ଼ିଶା ଲୋକକୁ, ମୋର୍ କୋଶଲବାସୀକେ କିଛି ବି କହେଲେ ମୁଇଁ ସହି ନା ପାରେ। ତ ଆପଣ ଆମର୍ ଏରିଆ ଲୋକ୍, ରୁକୁ ଦାଦା, ଆଉ ବରଗଡ଼ିଆ ସମ୍ବଲପୁରିଆ ଏଇଟା ଗୁଟେ କାଣା କରୁଛନ୍? Mind your language, ଦେଖି ଚାହିଁକରି କଥା କହେବେ। ଆଉ ଆପଣ ଯଦି ଭଲ୍ ଅଛନ୍, କିଛି ପ୍ରୁଫ୍ ଦେବାର ଦରକାର ନାଇନ, ଟାଇମ୍ ଉପରେ। ଆଉ ସେଟା ତ ଭଗବାନ ଜାନେ କାଣା ହେଇଛେ, କାଣା ନାଇଁ ଯେ। ଆଉ ଥରେ ମୁଇଁ ସରକାରକେ ନିବେଦନ କରମି, ଓଡ଼ିଶା ସରକାରକେ, କି ରୁକସାନା ବୁହେନର କେସ୍ର CBI ତଦନ୍ତ କରାଯାଉ। ଜୁହାର।